ଏତେ ଥର ଗାଡ଼ି ଦବସି ଯେ ଗନି ଗନି ଥକି ଯିବ। ହ୍ୟାଲୋ, ହାଏ, ଜୟ ମା ମାଣିକେଶ୍ୱରୀ। ଆଜି ଥିସି ବୁଧବାର, ଆଉ ମୁଇଁ ରେଡି କର୍ ବାହାରି ଯେସି ଆମର୍ ଦାଦା ସାଙ୍ଗେ ଯିବା କାଜେ। ଆଉ ଇ ପାଖେ ଦେଖି ପାରୁଥିବ, ଦୁଇଟା ଟ୍ରାକ୍ଟର ଚାଲିଛେ, ଆଉ ମକେ ମିଲିଛେ ଟିଫିନ୍। ଟିଫିନ୍ ପତର୍ ଟିକେ ମୁଇଁ କରିଦେସି, ଆଉ ଫେର୍ ମୁଇଁ ଦେଖସି ଯେ ଇ ପାଖେ ଗୁଟେ ଗାଡ଼ି ଦବି ଗଲା ନା, ଆଉ ତାକେ ଟୋଚନ୍ କରି କରି ଆର୍ ଗୁଟେ ଗାଡ଼ି ଘିଚି ଦେସି। ଫେର୍ ଇମନ୍ ଏଣ୍ଟର କରସନ୍ ନୂଆ ଗୁଟେ ଡୋଲିକେ, ଆଉ ଫେର୍ ଘଣ୍ଟାକେ ଚାଲି କରି ଆଉ ଗୋଟେ ଥର ଦବି ଯେସି, ଆଉ ଇ ପାଖେ 2 ଘଣ୍ଟା ରହି ଯେସି। ଫେର୍ ଅଧା ଘଣ୍ଟା ଗଲେ ବାହାରି ଯେସି, ବାହାରି କରି ଘଣ୍ଟା ପୁରା ଚାଲସି, ଚାଲି କରି ପଛେ କୁନେ ଗୋଟେ ଦବି ଯେସି। ଇ କୁନେ ଦବସି ଯେ ବାକି ଘଣ୍ଟେ, 2 ଘଣ୍ଟା, 3 ଘଣ୍ଟା ନାଇଁ, 4 ଘଣ୍ଟା ରହିଯେସି। ଫେର୍ ଆମର୍ ହେଭି ଡ୍ରାଇଭର ଯେନ୍ତା ସେନ୍ତା କରି ବାହାର କରିଦେସନ୍। ଫେର୍ ଅଧା ଘଣ୍ଟା ପୁରା ଚାଲସି। ଫେର୍ ଇ ଜନ୍ ଡିଅର୍ ଯେନ୍ ପ୍ରକାର ନେ ଉଠୁଥିସି ଯେ ନାଗ ସାପ୍ ବି ଫେଲ୍ ମାରି ଯିବା। ଫେର୍ ମୁଇଁ ବାହାରି ଯେସି ବଜାର ଯିବା କାଜେ। ମୋର୍ ZX 10R କେ ମୁଇଁ ଅନ୍ କରସି, ଫାଷ୍ଟ ଗିୟର ପକାସି ଆଉ ଚାଲସି ବଜାର। ମୁଇଁ ପହଞ୍ଚି ଯେସି ବଜାର। ତାପରେ ମୁଇଁ ଦେଖସି ଦୁକାନ, ଆଉ ଇ ଦୁକାନ ନେ ଭିଡ଼ କମ୍। କେନ୍ତା କି ବେଲେ ଇ ପାଖର ହତିଆର ଟିକେ ଦେଖ, ଇ ହତିଆର ଦେଖି କରି ଏକା ନାଇଁ ଆସବାର୍। खत्म। Bye bye, Tata. ଫେର୍ ମକେ ଦେଖବାର୍ ମିଲସି ଯେ ଇ ଦୁଦା ମେହେଜି ଦେଖି କରି ଏକା 5ଟା ଆଲୁ ଫ୍ରି ଦେଇ ଦଉଛନ୍। ଫେର୍ ମକେ ଦେଖବାର୍ ମିଲଲା ଯେ ଇ ପାଖେ ଆମର୍ ସଲମାନ ଖାନ ବି ଅଛନ୍, ଯେ କି ଗୁଲଗୁଲା ଛାନୁଛନ୍, ଓ ସରି ସରି, ଫିଲ୍ମ ସୁଟିଂ କରୁଛନ୍। ଫେର୍ ମୁଇଁ ବାହାରି ଗଲି ଆମର୍ ଘର୍ ଯିବା କାଜେ। ମିଲମା ନେକ୍ସଟ ବ୍ଲଗ ନେ।